ଜୟ ମା ସମଲେଇ, ଆପଣମାନକେ welcome କରୁଛେଁ ରାନୀ କୁକିଂ ବ୍ଲଗ୍କେ। ତ ଆଜକା ମୁଇଁ ବନଉଛେଁ ଛୋଲେ ମସାଲା, ଯେନ୍ଟାକି ପୁରାପୁରି ସିମ୍ପଲ୍ ବାଲା। ତ ଏଥିଲାଗି ମୁଇଁ ପହିଲା ଚନାକେ କିନି ରାତିରୁ ବୁତରେଇ ଦେଇଥିଲି ନ ଆର୍ ସକାଲେ କିନି ପ୍ରେସର୍ କୁକର୍ରେ 5ଟା ସିଟି ମରେଇ ଦେଇଛେଁ। ବାକି କିନି ଏଟାକେ ସିଝାଲା ବେଲେ ମୁଇଁ କିନି ତେଜପତର ଗୁଟେ, ଡାଲଚିନି ଫାଲେ ଆର୍ କିନି ଇଲାଇଚି ଗୁଟେକେ ପକେଇ ଦେଇଥିଲି। ତ ଦେଖୁନ୍, ଚନା ପୁରାପୁରି ସଫ୍ଟ ହେଇଯାଇଛେ। ଇହାଚିନ୍କା କିନି ଆମେ ମସଲାର ପ୍ରିପାରେସନ୍ କର୍ମା ଚାଲୁନ୍। ତ ମୁଇଁ ପହିଲା ଇନ ନଉଛେଁ ଲେସୁନ୍, ଅଦା ଆଉ ଛୋଟ୍ will ଗୁଟେକେ ଏନ୍ତା କାଟିକିରି ଦଉଛେଁ। ଆର୍ ତାପରେ କିନି ଇନୁ ଜିରା, ଧନିଆ ଆଉ ଶୁଖା ମିର୍ଚା ଦୁଇଟା, ଇଟାକେ କିନି ପୁରାପୁରି ଫାଇନ୍ ପେଷ୍ଟ କରିଦେମା। ଦେଖୁନ୍, ମସଲା ପୁରାପୁରି ବାଟି ହେଇଗଲାନ। ତାପରେ କିନି ଏଥିରେ ଆମେ ଟମାଟର ଗୁଟେ ବଡ଼ ସାଇଜ୍ରଟା ମୁଇଁ ହେତାକେ ବି ଏନ୍ତା ପିସ୍ ପିସ୍ କରି କାଟି ଦେଇଛେଁ ଆଉ ସେଟାକେ ବି କିନି ପୁରାପୁରି ପେଷ୍ଟ କରି ପକଉଛେଁ। ତାପରେ କିନି ମୁଇଁ କଢ଼େଇରେ ଇଆଡ଼େ ତେଲ ଗରମ କରୁଛେଁ। ଆଉ ଏଥିରେ ମୁଇଁ ବେଶୀ କିଛି ଏନ୍ତା ଗୁଟା ମସଲା ନାଇଁ ଦେବାର୍, କାଁ ହେଲେ କି ମୁଇଁ ସିଝାଲା ବେଲେ ତେଜପତର ଆଉ ଇଲାଇଚି, ଡାଲଚିନି ଏସବୁ ଦେଇଥିଲି, ତ ଚନାରେ କିନି ତାର୍ ଫ୍ଲେଭର୍ ହେନ୍ତେ ବି ପଲେଇ ଆସିଛି। ତ ତେଲ ଗରମ ହେଲା ପରେ ଖାଲି ମୁଇଁ ତେଜପତର ଗୁଟେ ଦେଇଦେଲି ଆଉ ତାପରେ ପିଆଜ ଗୁଟେକେ ଛୋଟ ଛୋଟ କରି କାଟିକିରି ପକେଇଦେଲି। ପିଆଜ ଯେତେବେଲେ ଗୋଲ୍ଡେନ୍ ବ୍ରାଉନ୍ ହେଇଗଲା କିନି, ସେତେବେଲେ ଯେନ୍ ବାଟିକିରି ରଖିଥିଲୁ ମସଲାକେ, ହେଟାକେ ପକେଇଦେଲି ଆଉ ହେଟାକେ କିନି ଭଲ୍ କରି କଷିଦେଲି। ମସଲାକେ କିନି ପୁରା ଭଲ୍ କରି କଷିଲେ ଯାଇକରି ତାର୍ ବାସ୍ନାଟା ଭଲ୍ ଆଏସି। ତ ଦେଖୁନ୍, ମସଲା ଆମର୍ ଧୀରେ ଧୀରେ ତେଲ୍ ଛାଡ଼ି ହେଇଗଲାନ ବେଲେ ଇହାଚିନିକା ମସଲା ପୁରାପୁରି ଆମର୍ ରେଡ଼ି ହେଇଗଲାନ। ତାପରେ କିନି ଆମେ ଯେନ୍ ଟମାଟର ପେଷ୍ଟ ବନେଇକି ରଖିଥିଲୁ, ମୁଇଁ ସେଟାକେ ପକେଇ ଦଉଛେଁ ଏଥିରେ। ଆଉ ଟମାଟର ପେଷ୍ଟକେ ବି ଆମେ ହେନ୍ତା ହିଁ ପୁରା ଭଲ୍ସେ କଷମା। ଦେଖୁନ୍, ଟମାଟର ପେଷ୍ଟ ବି ଆମର ପୁରାପୁରି ଭଲ୍ସେ କଷି ହେଇଗଲାନ। ଇହାଚିନିକା କିନି ମୁଇଁ ଏଥିରେ ପକେଇ ଦଉଛେଁ ହଲ୍ଦି ଆଉ ନୁନ୍ ଆଉ ମିର୍ଚା ଗୁଣ୍ଡ। ଆଉ ସବୁକେ କିନି ପକେଇ ସାରିଲା ପରେ ବି ତାକେ ଆମେ ଭଲ୍ସେ ମିକ୍ସ କର୍ମା ଆଉ ଭଲ୍ସେ ଭାଜ୍ମା। ତ ଦେଖୁନ୍, ମସଲା ଆମର ପୁରାପୁରି ବଢ଼ିଆ ଭାଜି ହେଇଗଲାନ। ଏଛିନ୍କା ମୁଇଁ ଏଥିରେ ଯେନ୍ ସିଝେଇକି ରଖିଥିନୁ କାବୁଲି ଚନାକେ, ସେଟାକେ ମୁଇଁ ଏଥି ପକେଇ ଦଉଛେଁ ଆଉ ଇଟାକେ ବି କିନି ମସଲା ସାଙ୍ଗେ ଭଲ୍ସେ ମିକ୍ସ କରିଦେମା। ଚନାକେ କିନି ମସଲା ସାଙ୍ଗେ ଆମେ 2 ମିନିଟ୍ ତକ୍ କିନି ପୁରା ଭଲ୍ସେ କଷମା। ତ ଦେଖୁନ୍, ଇହାଚିନି ଭଲ୍ସେ ଟିକେ କଷି ହେଇଗଲାନ। ଏଛିନ୍ ମୁଇଁ ଏଥିରେ କିନି ପାଏନ୍ ଦେଇ ଦଉଛେଁ ଆଉ ଇଟାକେ ବି କିନି ଭଲ୍ କରି ମିକ୍ସ କରି ଦଉଛେଁ। ଆଉ ଇଟାକେ କିନି ଏନ୍ତା ଛୋଲେ ମସଲା ଗୁଟେ ଚାମଚ ପକେଇ ଦଉଛେଁ ଆଉ ସବୁକେ ଭଲ୍ସେ ମିକ୍ସ କରିକିରି ଗୁଟେ ପ୍ଲେଟ୍ଟେ ଏନ୍ତା କଭର୍ କରିକିରି 2-4 ମିନିଟ୍ ଲାଗି କିନି ତାକେ କିନି ଲୋ ଫ୍ଲେମ୍ରେ ଫୁଟବାର୍ ଲାଗି ଛାଡ଼ିଦେମା। ବେଲେ କିନି ଚନାର ମାନେ ମସଲା ମାନେ ସବୁ ଫ୍ଲେଭର୍ କିନି ଚନା ପୁରା ଆରାମସେ ନେବା ଆଉ ଏଟା ପୁରା ଭଲ୍ ଲାଗ୍ବା। ତ ଦେଖୁନ୍, ପୁରା ଛୋଲେ ମସଲା ଆମର ପୁରାପୁରି ରେଡ଼ି ହେଇଗଲାନ। ତ ଇହାଚିନିକା ଆମେ ସବକନ୍ ଲାଷ୍ଟରେ ଏଥିରେ ବି ପକେଇ ଦଉଛେଁ କସୁରୀ ମେଥି ଟିକେ। ତ ପୁରା ଫାଇନାଲି ଆମର ଛୋଲେ ମସାଲା ପୁରାପୁରି ରେଡ଼ି ହେଇଗଲାନ। ଭିଡ଼ିଓଟା ଭଲ ଲାଗିଥିଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିବେ। Thank you.